ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ରିୟାନା କଲେକ୍ସନକୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଫେର୍ କିଛି କିଛି ନୂଆ କଲେକ୍ସନ ମାନେ ଦେଖମା। ଦେଖୁନ୍, ବହୁତ ସାରା କଲେକ୍ସନ ଆସିଛି। ସାନ ନୁ ନେଇକିନା ବଡ଼ ଶାଢ଼ୀ ତକ୍ କଲେକ୍ସନ ଆସିଛି। ପାଟର ବି ବଢ଼ିଆ ବଢ଼ିଆ କଲେକ୍ସନ ଆସିଛି। ହାଫ୍ ଟିସୁ, କଟନ ଟିସୁର ବି ବଢ଼ିଆ କଲେକ୍ସନ ମାନେ ଆସିଛି। ଦେଖମା, ନେକ୍ସଟ ନେକ୍ସଟ ଭିଡିଓରେ ଦେଖମା। ଆଜି ଫାର୍ଷ୍ଟ ଦେଖିଦଉ, ଫାର୍ଷ୍ଟ ଶାଢ଼ୀ ଦେଖିଦଉ, ସାନ ଶାଢ଼ୀ ନୁ ଆରମ୍ଭ କର୍ମା। ଦେଖୁନ୍, ବହୁତ ହି ସୁନ୍ଦର ଶାଢ଼ୀ, କଲର କମ୍ବିନେସନ ଦେଖି ପାରୁଥିବେ। ବ୍ଲୁ ସାଙ୍ଗେ ଦେଖୁନ୍, ବଡ଼ ଶାଢ଼ୀର ଡିଜାଇନ କରାହେଇଛି। ଦେଖୁନ୍, ବର୍ଡର ଦେଖି ପାରୁଥିବେ, ବହୁତ ହି ସୁନ୍ଦର ଅଛି। ବ୍ଲୁ ସାଙ୍ଗେ ଲାଇଟ କଲରର କମ୍ବିନେସନ ଦେଖୁନ୍। ଏଟା ଦେଖୁନ୍ ତାର ଆଞ୍ଚଲ, ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲ ଅଛି। ତାର ଫୁଲ ବଡିର ଲୁକ୍ ଟିକେ ଦେଖିଦଉନ୍। ତାର ଫୁଲ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛି ଯେ। ଆର୍ ଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 2500। ମାତ୍ର 2500ରେ ଆପଣଙ୍କୁ ଇ ଶାଢ଼ୀ କଲେକ୍ସନ ମିଲିଯିବା। ଯାହାକୁ ବି ଦରକାର ହେବା, ସ୍କ୍ରିନଶଟ ନେବେ ଆଉ ହ୍ୱାଟ୍ସଆପରେ ପଠାବେ। ଆଉ ଅର୍ଡର କରବା ପ୍ରୋସିଜର ହେଲା, ଆପଣମାନେ ଯେନ୍ଟା ବି ପସନ୍ଦ କରବେ, ଟିକ୍ ଚିହ୍ନ, ଯେନ୍ଟା ପସନ୍ଦ କରବେ ସ୍କ୍ରିନଶଟ ନେବେ ଆଉ ହ୍ୱାଟ୍ସଆପରେ ପଠାବେ, ଆଡ୍ରେସ ଦେବେ। ଫୋନ ପେ କରବେ ବେଲେ ଆମେ ପୋଷ୍ଟାଲରେ ପଠେଇଦେମା। କିଛି ବି ଟେନସନ ନେବାର ନାଇଁନ, 3-4 ଦିନରେ ଆରାମସେ ପହଞ୍ଚିଯିବା। ଏଟା ସବୁ ଦୁଇ ଦୁଇ ପିସ୍ ଅଛେ। ଆପଣ ଯୁଡ଼ା ନେବା ଲାଗି ଚାହିଁବେ ବେଲେ ବି ନେଇପାରବେ, ଆଉ ସିଙ୍ଗଲ ପିସ୍ ନେବା ଲାଗି ଚାହିଁଲେ ବି ନେଇପାରବେ। ଏଟା ଗୋଟେ ଦେଖୁନ୍, ଚେକ୍ ଡିଜାଇନର ଅଛି, ମଠା କଲର ଅଛି, ଚକ୍ର ଡିଜାଇନ ଅଛି। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଉ ତାର ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ହେଇଛି, ପୁରା ବହୁତ ହି ବଢ଼ିଆ ଅଛି। ଶାଢ଼ୀ କ୍ୱାଲିଟି ବି ବହୁତ ହି ବଢ଼ିଆ ଅଛି। ତାର ଫୁଲ ବଡିର ଲୁକ୍ ଦେଖିଦେମା। ଦେଖୁନ୍, ଡିଜାଇନ ଦେଖିପାରୁଥିବେ, କଲର କମ୍ବିନେସନ ଦେଖିପାରୁଥିବେ, କୋଣାର୍କ ଚକ୍ରର ଉପରେ ତଲେ କାମ ହେଇଛି। ଆଉ ଏନୁ ଚେକ୍ ଚେକ୍ ଡିଜାଇନରେ ମଠା କଲରର କାମ ହେଇଛି, ବହୁତ ହି ସୁନ୍ଦର ଲାଗୁଛେ। ବହୁତ ହି ସୁନ୍ଦର କଲର କମ୍ବିନେସନ ସାଙ୍ଗେ ଅଛେ। ଏଇ ଶାଢ଼ୀର ପ୍ରାଇସଟା ହଉଛି ମାତ୍ର 2600। ମାତ୍ର 2600ରେ ଆପଣମାନଙ୍କୁ ମିଲିଯିବା। ଡେଲି ୟୁଜ୍ କରବା ଲାଗି ଚାହିଁବେ ବେଲେ ବି କରିପାରବେ, ଆଉ କାହାକେ ବ୍ୟବହାର ଦେବା ଲାଗି ଚାହିଁବେ ବେଲେ ବି ଆପଣମାନେ ଆରାମସେ ଦେଇପାରବେ। ବହୁତ ହି ବଢ଼ିଆ ଲାଗବା। ଏଟା ଗୋଟେ ଦେଖୁନ୍, ବ୍ଲୁ କଲରରେ ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଅଛି। ତାର ଡିଜାଇନ ଅଲଗା ଅଛି, ଏ ତାର ଡିଜାଇନ ଅଲଗା ଅଛି। କଲର ସେମ୍ ଅଛି, ଡିଜାଇନ ଅଲଗା ଅଲଗା ଅଛି। ଏଟା ଦେଖୁନ୍, ତାର ଫୁଲ ବଡିର ଲୁକ୍ ଦେଖୁନ୍, ବହୁତ ହି ସୁନ୍ଦର ଅଛି। ମାତ୍ର 2500ରେ ଆପଣମାନେ ପାଇପାରବେ। ଏଛେନ୍ ଦେଖମା, ଏଟା ଗୋଟେ ଦେଖୁନ୍, ଲାଇଟ କଲର ଅଛି ଆଉ ମେରୁନ କଲରର ଆଞ୍ଚଲ ବର୍ଡର ଅଛି। ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଆଞ୍ଚଲଟେ ଅଛି। ଆଉ ଫୁଲ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଅଛି। ଦେଖୁନ୍, ବହୁତ ହି ସୁନ୍ଦର କଲର କମ୍ବିନେସନ ସାଙ୍ଗେ ଆପଣମାନଙ୍କୁ ମିଲି ଯାଉଛି। ସ୍ୱସ୍ତିକ ଚିହ୍ନ ଅଛି, ସପ୍ଟା ଡିଜାଇନ ବି କରାହେଇଛି, ବହୁତ ହି ବଢ଼ିଆ ଲାଗୁଛି। ଏଇ ଶାଢ଼ୀଟା ଆପଣମାନଙ୍କୁ ମାତ୍ର 2500 ପଡ଼ବା। ମାତ୍ର 2500ରେ ଆପଣମାନେ ଏଇଟା ପାଇପାରବେ। ବହୁତ ହି ସୁନ୍ଦର ଅଛି, କଲର କମ୍ବିନେସନ ବହୁତ ହି ବଢ଼ିଆ ଅଛି। ଏଛେନ୍ ଦେଖମା, ଏଟା ଗୋଟେ ଦେଖୁନ୍, ଏଟା ଗୋଟେ ଦେଖୁନ୍, 3D ପ୍ୟାଟର୍ନରେ ଅଛି ଆଉ ରେଡ୍ ଆଉ ଲାଇଟ କଲର କମ୍ବିନେସନରେ ଅଛି, ବହୁତ ହି ବଢ଼ିଆ ଲାଗୁଛି। ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲଟା ଆପଣମାନଙ୍କୁ ମିଲି ଯାଉଛି। ଆଉ ଏଇ ଶାଢ଼ୀର ପ୍ରାଇସଟା ହଉଛି 2800। ଏଇଟା ଆପଣମାନଙ୍କୁ 2800 ପଡ଼ବା। 2800ରେ ଆପଣମାନେ ପାଇପାରବେ। ଏଇଟା ଗୋଟେ ଦେଖୁନ୍, ବହୁତ ହି ସୁନ୍ଦର କଲର କମ୍ବିନେସନରେ ଅଛି। ଦେଖୁନ୍, ଲାଇଟ କଲରରେ, ଲାଇଟ କଲରରେ କଫି କଲର ଅଛି। ଦେଖୁନ୍ ତାର ଆଞ୍ଚଲ, ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲ ଅଛି। ଆଉ ତାର ଫୁଲ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଦେଖିପାରୁଥିବେ। ବହୁତ ହି ସୁନ୍ଦର କଲର କମ୍ବିନେସନରେ ଅଛି, ବହୁତ ହି ବଢ଼ିଆ ଅଛି। ଆଉ ଏଇ ଶାଢ଼ୀର ପ୍ରାଇସଟା ହଉଛି 2800। ଏଇଟା ବି ଆପଣମାନଙ୍କୁ 2800 ପଡ଼ବା। ମାତ୍ର 2800ରେ ଆପଣମାନେ ପାଇପାରବେ। ବହୁତ ହି ସୁନ୍ଦର କଲର କମ୍ବିନେସନ ସାଙ୍ଗେ ପାଇପାରବେ। ଯାହାକୁ ବି ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ ନେବେ ଆଉ ହ୍ୱାଟ୍ସଆପରେ ପଠାବେ। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଅଛି ଦେଖୁନ୍। ମଲ୍ଟି କଲର କହିପାରବେ ଏଇଟା ଆପଣମାନେ। ଦେଖୁନ୍, ରେଡ୍ କଲରର ବର୍ଡର ଅଛି ଆଉ କୁମ୍ଭର ବି କାମ ହେଇଛି। ଦେଖୁନ୍, ବହୁତ ହି ସୁନ୍ଦର ଅଛି। ଆଞ୍ଚଲ ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ଅଛେ ଦେଖୁନ୍, ଆଉ ତାର ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ସୁନ୍ଦର ଅଛେ, ବହୁତ ହି ସୁନ୍ଦର, ବହୁତ ହି ଫାଇନ୍ ଅଛେ, ପୁରା କ୍ଲିୟର କାମ ହେଇଛେ। ଏଟା ବି ଆପଣମାନଙ୍କୁ 2800 ପଡ଼ବା। ଆଉ ଗୋଟେ ଦେଖମା, ଡବଲ ବର୍ଡରରେ ଦେଖୁନ୍, ଆଞ୍ଚଲ ଦେଖୁନ୍, ବହୁତ ହି ସୁନ୍ଦର ଅଛେ ଡବଲ ବର୍ଡରରେ, ଆଉ ତାର ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ହି ସୁନ୍ଦର ଅଛେ। ଦେଖୁନ୍, ପୁରା ରେଡ୍ ଆଉ ଗ୍ରୀନ୍ କଲର କମ୍ବିନେସନ୍ ଦେଖି ପାରୁଥିବେ, ବହୁତ ହି ବଢ଼ିଆ ଅଛେ। ଆଉ ଏଇ ଶାଢ଼ୀର ପ୍ରାଇସ୍‌ଟା ହଉଛି 2700। 2700ରେ ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଦେଖୁନ୍, ପିଙ୍କ କଲରରେ ବ୍ଲୁ କଲରର କମ୍ବିନେସନ୍ ଦେଖୁନ୍, ବହୁତ ହି ସୁନ୍ଦର ଅଛେ, ବହୁତ ହି ବଢ଼ିଆ ଅଛେ। ଦେଖୁନ୍, ଆଞ୍ଚଲ ଦେଖି ପାରୁଥିବେ, ବହୁତ ହି ସୁନ୍ଦର ଆଞ୍ଚଲ ଅଛେ। ଆଉ ତାର ଫୁଲ୍ ବଡିର ଲୁକ୍ ଦେଖୁନ୍, ପିଙ୍କ କଲର ସାଙ୍ଗେ ବ୍ଲୁ କଲରର କମ୍ବିନେସନ୍ ଦେଖି ପାରୁଥିବେ, ବହୁତ ହି ସୁନ୍ଦର କଲର କମ୍ବିନେସନ୍ ସାଙ୍ଗେ ଅଛେ, ବହୁତ ହି ବଢ଼ିଆ ଅଛେ। ଆଉ ଇ ଶାଢ଼ୀର ପ୍ରାଇସ୍‌ଟା ହଉଛେ 2600। 2600ରେ ଆପଣମାନଙ୍କୁ ମିଳିଯିବା। ଏଟା ଗୋଟେ ଦେଖୁନ୍, ଡବଲ ବର୍ଡରରେ। ସପ୍ଟା ଡିଜାଇନ ଅଛେ ଦେଖୁନ୍, ଫୁଲ୍ ବଡିରେ ହିଁ ସପ୍ଟାର କାମ ଅଛେ। ଦେଖୁନ୍, ଡବଲ ବର୍ଡର ସାଙ୍ଗେ ସପ୍ଟା ଡିଜାଇନ କରାହେଇଛେ। ରେଡ୍ ଆଉ ଲାଇଟ୍ କଲରର କମ୍ବିନେସନ୍ ଅଛେ, ବହୁତ ହି ସୁନ୍ଦର ଲାଗୁଛେ। ଆଉ ଏଟା ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ବହୁତ ହି ସୁନ୍ଦର ଆଞ୍ଚଲଟେ ଦିଆହେଇଛେ। ଆଉ ଏଇ ଶାଢ଼ୀର ପ୍ରାଇସ୍‌ଟା ହଉଛି 2900। 2900ରେ ଆପଣମାନଙ୍କୁ ମିଳିଯିବା। ବହୁତ ସୁନ୍ଦର ଅଛେ, ବହୁତ ସୁନ୍ଦର। ସବୁ ଯୁଡ଼ା ଯୁଡ଼ା ଆସିଛେ। ଏଟା ଗୋଟେ ଦେଖୁନ୍, ଡବଲ ବର୍ଡରରେ ତଲେ ଚଉଡ଼ା ବର୍ଡର ଅଛେ, ତାର ଉପରେ ସାନ ବର୍ଡର ଅଛେ। ବହୁତ ହି ସୁନ୍ଦର ଅଛେ। ଆଉ ତାର ବଡିର ଡିଜାଇନଟା ଦେଖୁନ୍, ବହୁତ ହି ସୁନ୍ଦର ଡିଜାଇନ କରାହେଇଛେ। ଆଞ୍ଚଲଟା ଦେଖିଦେମା, ଆଞ୍ଚଲ ବି ବହୁତ ସୁନ୍ଦର ଅଛେ। ଆଉ ଇ ଶାଢ଼ୀର ପ୍ରାଇସ୍‌ଟା ହଉଛେ 2800। 2800ରେ ଆପଣଙ୍କୁ ମିଳିଯିବା। ଏଟା ଗୋଟେ ଦେଖୁନ୍, ମେହେନ୍ଦି କଲରରେ ମେରୁନ୍ କଲରର ବର୍ଡର ଅଛେ। ଦେଖୁନ୍, କେତେ ସୁନ୍ଦର ଆଞ୍ଚଲ ଅଛେ ଦେଖୁନ୍, ଆଉ ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଅଛେ। ଇ ଶାଢ଼ୀଟା ଆପଣମାନଙ୍କୁ 2700 ପଡ଼ବା, 2700ରେ ଆପଣମାନଙ୍କୁ ମିଳିଯିବା। ଯାହାକୁ ବି ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ୍ ନେବେ ଆଉ ହ୍ୱାଟ୍ସଆପ୍‌ରେ ପଠାବେ। ଏଟା ଗୋଟେ ଦେଖୁନ୍, କପର ସଲଫେଟ୍ କଲରରେ ଦେଖୁନ୍, ବହୁତ ହି ସୁନ୍ଦର ଅଛେ ବର୍ଡର ବି, ଆଉ ଆଞ୍ଚଲ ଦେଖୁନ୍, ବହୁତ ହି ବଢ଼ିଆ ଆଞ୍ଚଲ ଅଛେ ଦେଖୁନ୍। ଆଉ ତାର ଫୁଲ୍ ବଡିର ଲୁକ୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ। କଲର କମ୍ବିନେସନ୍ ଦେଖି ପାରୁଥିବେ, କେତେ ସୁନ୍ଦର ଲାଗୁଛେ, ବହୁତ ହି ସୁନ୍ଦର କଲର କମ୍ବିନେସନ୍ ସାଙ୍ଗେ ଅଛେ। ଆଉ ଇ ଶାଢ଼ୀର ପ୍ରାଇସ୍‌ଟା ହଉଛେ ମାତ୍ର 2500। ମାତ୍ର 2500ରେ ଆପଣମାନଙ୍କୁ ମିଳିଯିବା। ଏଛେନ୍ ଦେଖମା, 1700ର କଲେକ୍ସନ୍ ଦେଖମା। ଦେଖୁନ୍, ଇ ଶାଢ଼ୀର ଯାହା ବି ଫୁଲ୍ ଫଟୋ ଦରକାର ହେବା, ମତେ ମାଗବେ, ମୁଇଁ ଏମିତି ଦେଖେଇ ଦଉଛେ। ଯେନ୍ଟା ବି ପସନ୍ଦ ଲାଗବା, ଟିକ୍ ଚିହ୍ନ ମାରବେ ଆଉ ପଠାବେ। ପ୍ରାୟତଃ ସବୁ ସମାନ ଅଛେ, ଟିକେ ମଝିର ଡିଜାଇନଟା ଖାଲି ଚେଞ୍ଜ ଅଛେ। ଦେଖୁନ୍, ଗ୍ରୀନ୍ ସାଙ୍ଗେ ରେଡ୍ ହ୍ୱାଇଟ୍‌ର କମ୍ବିନେସନ୍, ଏଟା ମେହେନ୍ଦି ସାଙ୍ଗେ ମେରୁନ୍ କଲରର କମ୍ବିନେସନ୍, ଏଟା ୟେଲୋ ବ୍ଲାକ୍‌ର କମ୍ବିନେସନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ମାତ୍ର 1700। ଯେନ୍ଟା ବି ନେବେ, ଆପଣମାନଙ୍କୁ ମାତ୍ର 1700 ପଡ଼ବା। ଏଟା ଗୋଟେ ରାମା ଗ୍ରୀନ୍ କଲରରେ ଅଛେ। ରାମା ଗ୍ରୀନ୍ କଲର ସାଙ୍ଗେ ରେଡ୍ କଲରର କମ୍ବିନେସନ୍ ଅଛେ। ଯେନ୍ଟା ବି ପସନ୍ଦ ଲାଗବା, ଟିକ୍ ଚିହ୍ନ ମାରବେ ଆଉ ପଠାବେ। ଏଟା ୟେଲୋ ରେଡ୍‌ର ଗୋଟେ ଦେଖୁନ୍, ବହୁତ ହି ସୁନ୍ଦର ଅଛେ। ମାତ୍ର 1700 ଲେଖା ପର୍ ପିସ୍ ଆପଣମାନଙ୍କୁ ପଡ଼ବା। ଯାହାକୁ ବି ଯେନ୍ଟା ପସନ୍ଦ ଲାଗବା, ଟିକ୍ ଚିହ୍ନ ମାରବେ। ଆପଣମାନଙ୍କୁ ଏଇଟା ଦରକାର କି ଯେନ୍ଟା ବି ଦରକାର ହଉ, ଟିକ୍ ଚିହ୍ନ ମାରବେ ଆଉ ହ୍ୱାଟ୍ସଆପ୍ରେ ପଠାବେ। ଫୁଲ୍ ଫଟୋ ମାଗବେ, ଆମେ ଦେଇଦେମା। ଆଉ ଯାହାକୁ ବି ଯେନ୍ଟା ବି ପସନ୍ଦ ଲାଗବା, ସ୍କ୍ରିନସଟ୍ ନେବେ ଆଉ ହ୍ୱାଟ୍ସଆପ୍ରେ ପଠାବେ ବେଲେ ହିଁ ଆମେ ରେଟ୍ ବତେଇ ପାରମୁ କି ତାର ଫୁଲ୍ ଫଟୋ ଦେଇ ପାରମୁ। ଯାହାକୁ ବି ଯାହାର ଫଟୋ ଦରକାର ଥିବା, ସ୍କ୍ରିନସଟ୍ ନେବେ ଆଉ ଫୁଲ୍ ଫଟୋ ମାଗବେ। ଏଛେନ୍ ଦେଖମା କଟନ୍ ଟିସୁ। କଟନ୍ ଟିସୁର ବହୁତ ଜଣ ମତେ ଫୋନ୍ କରିକିନା କହୁଥିଲେ, "ମ୍ୟାଡ଼ାମ୍, କଟନ୍ ଟିସୁ ଆନୁନ୍, କଟନ୍ ଟିସୁ ଆନୁନ୍।" ହେଥିଲାଗି କଟନ୍ ଟିସୁ ଆସିଯାଇଛେ, ବହୁତ ସୁନ୍ଦର ଡିଜାଇନ ମାନଙ୍କର ସାଙ୍ଗେ ଆସିଛେ। ଦେଖୁନ୍, ଏଟା ବହୁତ ସୁନ୍ଦର କଲର୍ କମ୍ବିନେସନ୍ ସାଙ୍ଗେ ଅଛେ। ଦେଖୁନ୍, ବହୁତ ହି ବଢ଼ିଆ ଅଛେ। ଆଉ ତାର ଡିଜାଇନ ବି ପୁରା ୟୁନିକ୍ ଅଛେ। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖିଦେମା ତାର ଆଞ୍ଚଲଟା। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଚେକ୍ ଡିଜାଇନର ବର୍ଡର ଅଛେ। ଏଟା ତାର ଆଞ୍ଚଲ ରହେବା, ଆଉ ଏଟା ତାର ବ୍ଲାଉଜ ପିସ୍ ରହେବା। ବ୍ଲାଉଜ ପିସ୍ରେ ବି ଲାଇନିଂ ଡିଜାଇନ ହେବା, ଲାଇନିଂ ଡିଜାଇନ ଅଛେ। ଆଉ ତାର ଫୁଲ୍ ବଡିର ଲୁକ୍ ଦେଖୁନ୍, ବହୁତ ସୁନ୍ଦର କଲର୍ କମ୍ବିନେସନଟେ ହେଇଛେ। କାଣା କଲର୍ ଏଟା ଯେ ଆପଣମାନେ ନିଜେ ବତାବେ, କାଏ କଲର୍ କହେସନ୍ ଏଟା ଯେ। ବହୁତ ସୁନ୍ଦର ଲାଗୁଛେ, କଲର୍ ତ ମସ୍ତ ହେଇଛେ। ଆଉ ଇ ଶାଢ଼ୀର ପ୍ରାଇସଟା ହଉଛେ ମାତ୍ର 4300। ମାତ୍ର 4300ରେ ଆପଣଙ୍କୁ ଏତ୍କି ସୁନ୍ଦର କଲର୍ କମ୍ବିନେସନ୍ ସାଙ୍ଗେ ମିଲିଯିବା। ଏଛେନ୍ ଦେଖମା ରାମା ଗ୍ରୀନ୍ ସାଙ୍ଗେ ବ୍ଲୁ କଲର୍ର କମ୍ବିନେସନ୍। ଦେଖୁନ୍, ବହୁତ ହି ସୁନ୍ଦର ଅଛେ। ରାମା ଗ୍ରୀନ୍, ବ୍ଲୁ ବର୍ଡର ଆଉ ଆଞ୍ଚଲ। ଦେଖୁନ୍ ଆଞ୍ଚଲ, ୟୁନିକ୍ ଆଞ୍ଚଲ ଡିଜାଇନଟେ ହେଇଛେ। ଏଥିରେ ବି ଆପଣଙ୍କୁ ବ୍ଲାଉଜ ପିସ୍ ମିଲବା ଲାଇନିଂ ଡିଜାଇନ ସାଙ୍ଗେ, ବହୁତ ହି ସୁନ୍ଦର ଅଛେ। ତଲେ ବଡ଼ କୁମ୍ଭ ଅଛେ, ଉପରେ ସାନ କୁମ୍ଭର କାମ ଅଛେ। ଆ ଇଟା ବି ଆପଣମାନଙ୍କୁ ମାତ୍ର 4300 ପଡ଼ବା। ଏଛେନ୍ ଦେଖମା ଅରେଞ୍ଜ ସାଙ୍ଗେ ବ୍ଲୁର କମ୍ବିନେସନ୍ ଦେଖମା। ଦେଖୁନ୍, ତାର କୁମ୍ଭ କାମ ଦେଖୁନ୍, କେତେ ସୁନ୍ଦର ଅଛେ। ବ୍ଲୁ ବର୍ଡର ସାଙ୍ଗେ ଅରେଞ୍ଜ କଲର୍ର କମ୍ବିନେସନ୍ ଦେଖୁନ୍। ତାର ଆଞ୍ଚଲ ଦେଖୁନ୍, କେତେ ଗର୍ଜିୟସ୍ ଆଞ୍ଚଲ ହେଇଛେ ଦେଖୁନ୍। ଆଉ ଏଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ବହୁତ ସୁନ୍ଦର ଲାଗୁଛେ, ବହୁତ ହି ବଢ଼ିଆ ଲାଇନିଂ ଡିଜାଇନ ଅଛେ, ବହୁତ ହି ବଢ଼ିଆ ଲାଗୁଛେ। ଏଟା ଆପଣମାନଙ୍କୁ ପର୍ ପିସ୍ 4300 ଲେଖା ପଡ଼ବା। ବହୁତ ସାରା କଲେକ୍ସନ୍ ଆସିଛେ, ଫେର୍ ନେକ୍ସଟ ଭିଡ଼ିଓରେ ଦେଖାମା, ସବୁ ତ ଗୋଟେ ଭିଡ଼ିଓରେ ଦେଖେଇ ନାଇଁ ହୁଏ। ଥାନ ଶାଢ଼ୀର କଲେକ୍ସନ୍ ଦେଖାମା, ବହୁତ ହି ସୁନ୍ଦର ସୁନ୍ଦର ଥାନ ଶାଢ଼ୀ ମାନେ ଆସିଛେ, ବହୁତ ହି ବଢ଼ିଆ ଲାଗୁଛେ ଥାନ ଶାଢ଼ୀ ମାନେ। ନେକ୍ସଟ ଭିଡ଼ିଓରେ ଆନବାର୍ ଲାଗି ଚେଷ୍ଟା କର୍ମା। ଦେଖୁନ୍, ଇତାର ବି କୁମ୍ଭ କାମ ପୁରା ଅଲଗା ଅଛେ, ୟୁନିକ୍ ଅଛେ। ତଲେ ବଡ଼ ବଡ଼ କୁମ୍ଭ ଅଛେ, ଆଉ ଉପରେ ପୁରା ସାନ ସାନ କୁମ୍ଭର କାମ ହେଇଛେ। ୟେଲୋ କଲର୍ ସାଙ୍ଗେ ନେଭି ବ୍ଲୁର କମ୍ବିନେସନ୍ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଆଞ୍ଚଲ। ଆଉ ଏଟା ତାର ବ୍ଲାଉଜ ପିସ୍, କେତେ ଗର୍ଜିୟସ୍ ଲାଗୁଛେ ଆଞ୍ଚଲ ଦେଖୁନ୍, ବହୁତ ସୁନ୍ଦର ଅଛେ। ଏଟା ବି ଆପଣମାନଙ୍କୁ 4300 ପଡ଼ବା। ଏଛେନ୍ ଦେଖମା ଆଉ ଗୋଟେ ପୁରା ବହୁତ ହି ସୁନ୍ଦର ଗୋଲ୍ଡେନ କଲର୍ରେ ଅଛେ। ଗୋଲ୍ଡେନ କଲର୍ର ବଡି ଅଛି ଆଉ ମେରୁନ୍ କଲର୍ର ଆଞ୍ଚଲ ଆଉ ବର୍ଡର ଅଛି। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଦେଖୁନ୍ ଆଞ୍ଚଲ ଦେଖୁନ୍, ମାଛ ଡିଜାଇନ କରାହେଇଛି ଆଞ୍ଚଲରେ। କୁମ୍ଭର ତ କାମ ଦେଖି ପାରୁଥିବେ କେତେ ସୁନ୍ଦର ହେଇଛି ଯେ। ଏଟା ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଲିଯିବା। ମଠା କଲର୍ ବି କହିପାରିବେ, ଗୋଲ୍ଡେନ କଲର୍ ବି କହିପାରିବେ, ବହୁତ ହି ବଢ଼ିଆ ଅଛି। ଏଟା ବି ଆପଣମାନଙ୍କୁ 4300 ପଡ଼ବା। ଲାଷ୍ଟ କଲେକ୍ସନ୍, ଫାଇନାଲ କଲେକ୍ସନ୍ ଦେଖିଦଉନ୍। କପର ସଲଫେଟ୍ରେ ଅଛି, ବହୁତ ହି ସୁନ୍ଦର ଅଛି, ବ୍ଲାକ୍ ବର୍ଡର ସାଙ୍ଗେ। ଦେଖୁନ୍, ବହୁତ ସୁନ୍ଦର ଅଛି। ଆଞ୍ଚଲ ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ, ଦେଖି ପାରୁଥିବେ। ଆଉ ଏଟା ତାର ବ୍ଲାଉଜ ପିସ୍ ଦେଖୁନ୍, ବହୁତ ସୁନ୍ଦର ଅଛି, ପିନ୍ଧଲା ପରେ ବହୁତ ହି ବଢ଼ିଆ ଲାଗବା। ମାତ୍ର 4300 ଲେଖା ଆପଣମାନଙ୍କୁ ପଡ଼ବା ପର୍ ପିସ୍। ଯାହାକୁ ଯେନ୍ଟା ବି ପସନ୍ଦ ଲାଗବା, ସ୍କ୍ରିନସଟ୍ ନେବେ, ସ୍କ୍ରିନସଟ୍ ନେଇନା ହ୍ୱାଟ୍ସଆପ୍ରେ ପଠାବେ, ଆଡ୍ରେସ୍ ଦେବେ, ଫୋନପେ କରବେ ବେଲେ ପୋଷ୍ଟରରେ ପଠେଇଦେମା, କିଛି ବି ଟେନସନ୍ ନେବାର ନାଇଁନ। ଯେନ୍ ମାନେ ବି ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ଜରୁର କରବେ। ସେୟାର ବି କରିଦେବେ ଫ୍ୟାମିଲି ମେମ୍ବର ମାନଙ୍କର ସାଙ୍ଗେ, ସାଙ୍ଗ ମାନଙ୍କର ସାଙ୍ଗେ, ଯେନ୍ଟା କି ଆମର ଶାଢ଼ୀର ଭିଡ଼ିଓ ବହୁତ ଲୋକ ଦେଖିପାରବେ ଆର୍ ଯାହାକୁ ଦରକାର ଥିବା ଅର୍ଡର ବି କରିପାରବେ। ଆଜି ଲାଗି ଏତ୍କି ରଖୁଛେଁ। ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ।